ଯଦି ଆପଣ ଡ୍ରାଇଭିଂ ଲାଇସେନ୍ସ ବନାବାର ଲାଗି ଚାହୁଁଛନ୍ ବେଲେ ଆପଣଙ୍କୁ କେନ୍ସି ନିକେ ଯିବାର ନି ପଡ଼େ, ଆପଣ ଘରେ ବସିକରି ନିଜର ମୋବାଇଲରେ ଅନଲାଇନ କରିପାରବେ। ଡ୍ରାଇଭିଂ ଲାଇସେନ୍ସ ଦୁଇଟା ଷ୍ଟେପ୍‌ରେ ହେସି। ପହେଲା ଆପଣଙ୍କର ଲାଲନ ଲାଇସେନ୍ସ ହେସି, ତାପରେ ଆପଣଙ୍କର ପରମାନେଣ୍ଟ ଡ୍ରାଇଭିଂ ଲାଇସେନ୍ସ ହେସି। ତ ପରମାନେଣ୍ଟ ଡ୍ରାଇଭିଂ ଲାଇସେନ୍ସ କେନ୍ତା କରି ଆପ୍ଲାଏ କରବେ, ଆଜିର ଭିଡ଼ିଓ ଥିରେ ମୁଇଁ ଆପଣଙ୍କୁ ଦେଖାମି। ଆଉ ଯଦି ଆପଣ ପହେଲା ଲାଲନ ଲାଇସେନ୍ସ ଆପ୍ଲାଏ କରବାର ଲାଗି ଚାହୁଁଛନ୍ ବେଲେ ତାର ବି ଭିଡ଼ିଓ ଆମର ଚ୍ୟାନେଲରେ ଅଛେ, କିମ୍ବା ଡେସ୍କ୍ରିପସନରେ ମୁଇଁ ଭିଡ଼ିଓର ଲିଙ୍କ ଦେଇଦେମି, ଆପଣ ଯାଇକରି ଦେଖିପାରବେ। ତ ଆଜିର ଭିଡ଼ିଓ ଥିରେ ଆମେ ଦେଖମା କି ଆପଣ ପରମାନେଣ୍ଟ ଲାଇସେନ୍ସ ଲାଗି କେନ୍ତା କରି ଆପ୍ଲାଏ କରିପାରବେ। ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖୁନ୍। ଆମର ଚ୍ୟାନେଲକେ ଯଦି ପହେଲା ଆସିଛନ୍ ବେଲେ ଚ୍ୟାନେଲକେ ସବସ୍କ୍ରାଇବ କରିଦଉନ୍, ତାକି ଏନ୍ତା ଇନଫରମେସନ ଭିଡ଼ିଓ ମାନେ ଆପଣ ଡେଲି ପାଇପାରବେ। ତ ଚାଲୁନ୍ ଦେଖମା ଆପଣ କେନ୍ତା କରି ପରମାନେଣ୍ଟ ଲାଇସେନ୍ସ ଆପ୍ଲାଏ କରିପାରବେ ଆପଣଙ୍କର ନିଜର ମୋବାଇଲରେ। ତ କେନ୍ସି ବି ବ୍ରାଉଜର ଖୁଲବେ, ଇନ ସର୍ଚ୍ଚ କରବେ ପରିବହନ ସେବା। ତାପରେ ଆମର ସାମନେ ଯେନ୍ ପହେଲା ୱେବସାଇଟ୍ ଆଏବା, ହେନ କ୍ଲିକ୍ କର୍ମା। ତାରପରେ ତଲକେ ପଲେଇ ଆସ୍ମା, ଇନ ଯେନ୍ ଅପସନ୍ ଅଛେ ଡ୍ରାଇଭର ଲର୍ନର ଲାଇସେନ୍ସ, ହେନ କ୍ଲିକ୍ କର୍ମା। ତାରପରେ ଇନ ଆମର ଷ୍ଟେଟ୍‌କେ ସିଲେକ୍ଟ କର୍ମା। ତାରପରେ ଆମର ସାମନେ ଏନ୍ତା ଇଣ୍ଟରଫେସ୍‌ଟେ ଖୁଲିଯିବା। ତାପରେ ଇ ଆଡଭର୍ଟାଇଜ୍ ଯେନ୍ ଅଛେ ସେଟାକେ ସ୍କିପ୍ ଥାନେ କ୍ଲିକ୍ କରିଦେମା। ତାରପରେ ଇନ ଯେନ୍ ଅପସନ୍ ଅଛେ 2 ନମ୍ବରଟା, ଆପ୍ଲାଏ ଫର୍ ଡ୍ରାଇଭିଂ ଲାଇସେନ୍ସ, ହେନ କ୍ଲିକ୍ କର୍ମା। ତାରପରେ ଆମର ସାମନେ ଏନ୍ତା ଇଣ୍ଟରଫେସ୍‌ଟେ ଆସ୍ବା, ଇନ କଣ୍ଟିନ୍ୟୁ ନ କ୍ଲିକ୍ କର୍ମା। ତାରପରେ ଆମକୁ ଇନ ଲର୍ନର ଲାଇସେନ୍ସ ଯେନ୍ଟା କି ଏଲ୍ଏଲ୍‌ର ନମ୍ବର ହେ ସେଟା ମାଗୁଛେ, ଇନ ଦେବାର୍‌କେ ପଡ଼ବା। ଯଦି ଆପଣ ଏଲ୍ଏଲ୍ ନି ବନାବାର୍ ତାହେଲେ ତ କେନ୍ତା କରି ବନେଇ ପାରବେ, ସେତାର ଭିଡ଼ିଓ ବି ଆମର ଚ୍ୟାନେଲରେ ଅଛେ, ମୁଇଁ ଡେସ୍କ୍ରିପସନରେ ଲିଙ୍କ ଦେଇଦେମି, ସେଟାକେ ଆପଣ ଦେଖି ପକାବେ। ତ ଇନ ଆମେ ଲର୍ନିଂ ଲାଇସେନ୍ସର ନମ୍ବରକେ ଦେଇ ଦଉଛୁ। ତାପରେ ଇନ ଡେଟ୍ ଅଫ୍ ବାର୍ଥକେ ଚୁଜ୍ କର୍ମା। ଡେଟ୍ ଅଫ୍ ବାର୍ଥ ଦେଇ ସାରଲା ପରେ ଇନ ଯେନ୍ କ୍ୟାପଚା କୋଡ୍ ଅଛେ, ସେ କ୍ୟାପଚା କୋଡ୍‌ରେ ଇନ ଲେଖିଦେମା ଆଉ ଓକେ ନ କ୍ଲିକ୍ କର୍ମା। ତାରପରେ ଆମର ସାମନେ ଏନ୍ତା ଇଣ୍ଟରଫେସ୍‌ଟେ ଆସିଯିବା। ତ ଇନ ଫେର୍ ଘାଏ ଇନ କ୍ୟାପଚା କୋଡ୍ ଦେବାର୍‌କେ ପଡ଼ବା। ତ ଇନ କ୍ୟାପଚା କୋଡ୍‌କେ ଲେଖିଦେମା ଆଉ ଜେନେରେଟ୍ ଓଟିପି ନ କ୍ଲିକ୍ କର୍ମା। ତାରପରେ ଆମର ମୋବାଇଲକେ ଓଟିପି ଆସ୍ବା, ଯେନ୍ଟା କି ଆମେ ଏଲ୍ଏଲ୍ ବନାଲା ବେଲକେ ଦେଇଥିନା ଯେନ୍ ମୋବାଇଲ ନମ୍ବର, ସେ ମୋବାଇଲ ନିକେ ଆଏବା। ତ ଇନ ସେ ଓଟିପିକେ ଦେଇଦେମା, ଆଉ ଇନ ସେ କ୍ୟାପଚା କୋଡ୍ ଯେନ୍ ଲେଖା ହେଇଛେ, କ୍ୟାପଚା କୋଡ୍‌କେ ଇନ ଦେଇଦେମା, ଆଉ ସବମିଟ୍ ଓଟିପି ନ କ୍ଲିକ୍ କର୍ମା। ତାରପରେ ଆମର ସାମନେ ଏନ୍ତା ଇଣ୍ଟରଫେସ୍‌ଟେ ଆସ୍ବା, ଯେନ କି ଆମର ଲର୍ନର ଲାଇସେନ୍ସର ଡିଟେଲ୍ସ ସବୁ ଇନ ଅଟୋମେଟିକ୍ ଆସିଯିବା, ଯେନ୍ ଯେନ୍ଟା ଆଗନୁ ଫିଲ୍ଅପ୍ କରା ହେଇଥିଲା। ତ ଇନ ଆପଣ ତଲକେ ଆସ୍ବେ ଆଉ ଦେଖିଦେବେ, ଆମକୁ ଇନ କିଛି ଚେଞ୍ଜ କରବାର୍‌କେ ନି ପଡ଼େ। ଯଦି ଆପଣଙ୍କର ଇନ କିଛି ଭୁଲ ହେଇଯାଇଛେ ବେଲେ ଇନ ଆପଣ ଚେଞ୍ଜ ବି କରିପାରବେ। ତ ଇନ ଆମରଟା ସବୁ ଠିକ୍ ଅଛେ, ଆମକୁ ଚେଞ୍ଜ କରବାର୍‌କେ ନି ପଡ଼େ। ତଲକେ ଟିକେ ଆମେ ସ୍କ୍ରୋଲ୍ କରିଦେମା। ତାରପରେ ଆମେ ଇନ ଦେଖମା, ଆମେ ଯେନ୍ ଯେନ୍ ଥର ଲାଗି ଆପ୍ଲାଏ କରିଥିନା, ଯେନ୍ ଯେନ୍ ଗାଡ଼ି ଲାଗି ଏଲ୍ଏଲ୍‌ରେ, ସେଟା ଇନ ଅଟୋମେଟିକ୍ ଆସିଯିବା। ତ ଆମେ ଇନ ଗୁଟେ ଗୁଟେ କରି ସିଲେକ୍ଟ କର୍ମା। ଇଟାକେ ପହେଲାଟା ସିଲେକ୍ଟ କଲା, ଆଉ ସର୍ ନ କ୍ଲିକ୍ କର୍ମା ବେଲେ ସେଟା ସିଲେକ୍ଟ ହେଇଗଲା। ତ ଏନ୍ତା କରିକି ଦୁଇଟାକେ ସିଲେକ୍ଟ କରିଦେମା। ତାପରେ ସବମିଟ୍ ନ କ୍ଲିକ୍ କର୍ମା। ତାରପରେ ଓକେ ନ କ୍ଲିକ୍ କର୍ମା। ତ ଆମକୁ ଇନ ଆମର ରିସିପ୍ଟଟେ ଆସିଯିବା, ଇନ ଆମର ଆପ୍ଲିକେସନ୍ ନମ୍ବର ପଲେଇ ଆସ୍ବା। ତ ଇ ଆପ୍ଲିକେସନ୍ ନମ୍ବରକେ ଆପଣ ଲେଖିକରି ରଖି ପକାବେ, ଇଟା ଆପଣଙ୍କୁ ପଛେ କାମ୍ ଦେବା। ତାପରେ ଇନ ଯେନ୍ ନେକ୍ସଟ ଲେଖା ହେଇଛେ, ହେନ କ୍ଲିକ୍ କର୍ମା। ତାରପରେ ଇନ ଯେନ୍ କ୍ୟାପଚା କୋଡ୍ ଅଛେ, ସେ କ୍ୟାପଚା କୋଡ୍‌କେ ଦେଇଦେମା ଆଉ ସବମିଟ୍ ନ କ୍ଲିକ୍ କର୍ମା। ତାରପରେ ଆମର ସାମନେ ଏନ୍ତା ଇଣ୍ଟରଫେସ୍‌ଟେ ଆସିଯିବା, ସବୁ ଡିଟେଲ୍ସ ଆସିଯିବା, ଯାହା ଯାହା ସିଲେକ୍ଟ କରିଥିନା। ତ ଆମର ଇନ ଗୁଟେ ଷ୍ଟେପ୍ କମ୍ପ୍ଲିଟ୍ ହେଇଛେ। ତ ଆମକୁ ଇନ ସେକେଣ୍ଡ ଷ୍ଟେପ୍‌କେ କମ୍ପ୍ଲିଟ୍ କରବାର୍‌କେ ପଡ଼ବା। ତ ଇନ ଆମର ଗୁଟେ ଷ୍ଟେପ୍ କମ୍ପ୍ଲିଟ୍ ହେଇଛେ। ତ ଆମକୁ ଇନ 2 ନମ୍ବର ଷ୍ଟେପ୍, 3 ନମ୍ବର ଷ୍ଟେପ୍ ଆଉ 4 ନମ୍ବର ଷ୍ଟେପ୍‌କେ କମ୍ପ୍ଲିଟ୍ କରବାର୍‌କେ ପଡ଼ବା। ତ ଇନ ଆମେ ପ୍ରୋସିଡ୍ ଥାନେ କ୍ଲିକ୍ କର୍ମା। ତାରପରେ ଇନ ଓକେ ନ କ୍ଲିକ୍ କର୍ମା। ତାରପରେ ଆମକୁ ଇନ ଡକୁମେଣ୍ଟ ଅପଲୋଡ୍ କରବାର୍‌କେ ପଡ଼ବା। ତ ଡକୁମେଣ୍ଟ ଥାନେ ଆପଣଙ୍କୁ ଆଡ୍ରେସ୍ ପ୍ରୁଫ୍ ଥାନେ ଇନ କ୍ଲିକ୍ କର୍ମା। ତାପରେ ଇନ ଦେଖୁନ୍, ଏତିଟା ଅପସନ୍ ଅଛେ, ଏତିଟା ଭିତରୁ ଆପଣ ଦେଇପାରବେ। ତ ଆମେ ଇନ ଆଧାର କାର୍ଡକେ ସିଲେକ୍ଟ କରୁଛୁଁ। ତାପରେ ଡକୁମେଣ୍ଟ ନମ୍ବର ଥାନେ ଇନ ସେ ଆଧାର ନମ୍ବରକେ ଇନ ଲେଖିଦେମା। ତାରପରେ ଇସ୍ୟୁଡ୍ ବାଇ ଯେନ୍ ଲେଖା ହେଇଛେ ଇନ UDID ଲେଖିଦେମା। ତାପରେ ଇସ୍ୟୁ ଡେଟ୍ ଯେନ୍ ଅଛେ, ସେଥିନ ଆପଣଙ୍କର ଆଧାର କାର୍ଡରେ ଲେଖା ହେଇଥିସି କେଭେ ଇସ୍ୟୁ ହେଇଥିଲା, ସେ ଡେଟ୍‌କେ ଦେଖବେ ଆଉ ଇନ ଚୁଜ୍ କରିଦେବେ। ତାପରେ କଣ୍ଟାକ୍ଟ ନମ୍ବର ଥାନେ ମୋବାଇଲ ନମ୍ବରକେ ଦେଇଦେବେ। ତାରପରେ ଚୁଜ୍ ଫାଇଲ୍ ନ କ୍ଲିକ୍ କର୍ମା ଆଉ ଆଧାର କାର୍ଡ ଯେନ ରଖିଛନ୍ ସେଟାକେ ସିଲେକ୍ଟ କରିଦେବେ। ତାରପରେ ଅପଲୋଡ୍ ନ କ୍ଲିକ୍ କର୍ମା। ତାପରେ ଇନ କନଫର୍ମ ଥାନେ କ୍ଲିକ୍ କର୍ମା। ତ ଇନ ଆମର ଆଧାର କାର୍ଡ ଯେନ୍ଟା ଏ ସେଟା ଇନ ଅପଲୋଡ୍ ହେଇଗଲା। ତାରପରେ ଆମକୁ ଆଉ ଗୁଟେ ଡକୁମେଣ୍ଟ ଅପଲୋଡ୍ କରବାର୍‌କେ ପଡ଼ବା, ଯେନ୍ଟା କି ହଉଛେ ଏଲ୍ଏଲ୍। ତାରପରେ ଇନ ଲର୍ନର ଲାଇସେନ୍ସ ସେଟାକେ ସିଲେକ୍ଟ କରିଦେମା। ତାପରେ ପ୍ରୁଫ୍ ଥାନେ ଏଲ୍ଏଲ୍‌କେ ଇନ ଲର୍ନର ଲାଇସେନ୍ସ ଯେନ୍ ଲେଖା ହେଇଛେ ସେଟାକେ ସିଲେକ୍ଟ କରିଦେମା। ତାପରେ ଡକୁମେଣ୍ଟ ନମ୍ବର ଥାନେ ଆମର ଏଲ୍ଏଲ୍‌ର ନମ୍ବରକେ ଇନ ଦେଇଦେମା। ଆଉ କିଛି ଇନ ଭରବାର୍‌କେ ନି ପଡ଼େ। ତ ତାପରେ ଇନ ଚୁଜ୍ ଫାଇଲ୍ ନ କ୍ଲିକ୍ କର୍ମା ଆଉ ଆମର ଏଲ୍ଏଲ୍‌କେ ଇନ ସିଲେକ୍ଟ କର୍ମା ଆଉ ଅପଲୋଡ୍ ଥାନେ କ୍ଲିକ୍ କର୍ମା। ତାରପରେ କନଫର୍ମ ନ କ୍ଲିକ୍ କର୍ମା। ତ ଆମର ଇନ ଡକୁମେଣ୍ଟ ସବୁ ଅପଲୋଡ୍ ହେଇଗଲା। ତାପରେ ଇନ ନେକ୍ସଟ ନ କ୍ଲିକ୍ କର୍ମା। ତାରପରେ ଫିର୍ କେ କ୍ୟାପଚା କୋଡ୍ ମାଗବା, ସେ କ୍ୟାପଚା କୋଡ୍‌କେ ଇନ ଦେଇଦେମା ଆଉ ସବମିଟ୍ ନ କ୍ଲିକ୍ କର୍ମା। ତାରପରେ ଇନ ଆମର ଡକୁମେଣ୍ଟ ଅପଲୋଡ୍ ଯେନ୍ଟା ଥିଲା ଦେଖୁନ୍, କମ୍ପ୍ଲିଟ୍ ହେଇଗଲାନ। ତାପରେ ଆମକୁ 3 ନମ୍ବର ଷ୍ଟେପ୍ କରବାର୍‌କେ ପଡ଼ବା, ଯେନ୍ଟା କି ହଉଛେ ପେମେଣ୍ଟ। ତାପରେ ଇଟା ଅଟୋମେଟିକ୍ ସିଲେକ୍ଟ ଥିବା, ଇନ ପ୍ରୋସିଡ୍ ଇନ ତାପରେ କ୍ଲିକ୍ କର୍ମା। ତାରପରେ ଆମର୍ ସାମନେ ଏନ୍ତା ଇଣ୍ଟରଫେସ୍‌ଟେ ଖୁଲିଯିବା। ଇନ ଆପଣଙ୍କୁ କେତେ ଟଙ୍କା ଦେବାର୍‌କେ ପଡ଼ବା, କେନ୍ଥିରଟା କେତେ ଟଙ୍କା, ଏ ସବୁ ଡିଟେଲ୍ସ ଆସିଯିବା। ତ ତାରପରେ ତଲକେ ପଲେଇ ଆସ୍ମା ଆଉ ପେମେଣ୍ଟ ଅପସନ୍ ଠାନେ ଦେଖୁନ୍, ଇଟା କମନ୍ PGI ଯେନ୍ ଲେଖା ହେଇଛେ, ଏଟାକେ ସିଲେକ୍ଟ କରିଦେମା। ତାପରେ ଏନେ ଯେନ୍ କ୍ୟାପଚା କୋଡ୍ ଲେଖା ହେଇଛେ, ସେ କ୍ୟାପଚା କୋଡ୍‌କେ ଇନ ଲେଖିଦେମା। ତାରପରେ ପେ ନାଉ ନ କ୍ଲିକ୍ କର୍ମା। ତାପରେ ଏନ୍ତା ଇଣ୍ଟରଫେସ୍‌ଟେ ଆଏବା, ଇନ I agri ଠାନେ ସିଲେକ୍ଟ କର୍ମା ଆଉ ପ୍ରୋସିଡ୍ ଫର୍ ପେମେଣ୍ଟ ଠାନେ କ୍ଲିକ୍ କର୍ମା। ତାରପରେ ଇନ ଆମେ SBI multi bank payment ଯେନ୍ ଲେଖା ହେଇଛେ, ଏଟାକେ ସିଲେକ୍ଟ କର୍ମା। ତାରପରେ I accept term and conditionକେ select କର୍ମା ଆଉ ସବମିଟ୍ ନ କ୍ଲିକ୍ କର୍ମା। ତ ଇନ ଆପଣ ଏତିଟା ମାଧ୍ୟମରେ ଆପଣ ପେମେଣ୍ଟ କରିପାରବେ। ଯଦି ଆପଣଙ୍କରଟା SBIରେ ଖାତା ନାଇନ ବୋଲେ ଅଦର ବ୍ୟାଙ୍କ ଯେନ୍ ଲେଖା ହେଇଛେ, ସେଟାକେ ଆପଣ ସିଲେକ୍ଟ କରବେ। ତ ଆମେ ଡେବିଟ୍ କାର୍ଡ ଥ୍ରୁରୁ ଦେବାର୍‌କେ ଚାହୁଁଛୁ ବୋଲେ ଅଦର ବ୍ୟାଙ୍କ ଡେବିଟ୍ କାର୍ଡକେ ଇନ ସିଲେକ୍ଟ କରୁଛୁ। ତାରପରେ କନଫର୍ମ ନ କ୍ଲିକ୍ କର୍ମା। ତାପରେ ଆମର ସାମନେ ଏନ୍ତା ଇଣ୍ଟରଫେସ୍‌ଟେ ଆସିଯିବା। ତାରପରେ ଇନ ନେମ୍ ଅନ୍ କାର୍ଡ ଯେନ୍ ଲେଖା ହେଇଛେ, ATMରେ ଯେନ୍ ନାଁ ଅଛି ସେଟାକେ ଲେଖିଦେବେ। ତାପରେ କାର୍ଡ ନମ୍ବର ଇନ ଦେଇଦେମା। ତାପରେ ଏକ୍ସପାୟରି ଡେଟ୍ ଆଉ CVV ଆପଣଙ୍କର ATMରେ ଥିବା, ସେଟା ଆପଣ ଦେଖିକରି ଦେଇଦେବେ। ତାପରେ ଇନ ପେ ନ କ୍ଲିକ୍ କର୍ମା। ତାରପରେ ଆପଣଙ୍କର ମୋବାଇଲକେ ଗୁଟେ OTP ଆସ୍‌ବା, ଆପଣଙ୍କର ଆକାଉଣ୍ଟରେ ଯେନ୍ ମୋବାଇଲ ନମ୍ବର ଲିଙ୍କ୍ ଅଛେ, ସେ OTPକେ ଇନ ଦେଇଦେମା ଆଉ ସବମିଟ୍ ନ କ୍ଲିକ୍ କର୍ମା। ତ ଇନ ଆମର ପେମେଣ୍ଟ ସକ୍ସେସଫୁଲି ହେଇଗଲା। ତ ଇନ ଆମକୁ କିଛି ଟାଇମ୍ ୱେଟ୍ କରବେ, ଏଟାକେ ବ୍ୟାକ୍ ନି କରବେ କି ରିଫ୍ରେଶ ନି କରବେ, ଅଟୋମେଟିକ୍ ସେ ଆମକୁ ରିଡାଇରେକ୍ଟ କରବା ଆମର ପରିବହନର ୱେବସାଇଟ୍ ନିକେ। ତାରପରେ ଆମର ସାମନେ ଏନ୍ତା ଇଣ୍ଟରଫେସ୍‌ଟେ ଆସ୍‌ବା। ତ ଇନ "Click here for print receipt" ଯେନ୍ ଲେଖା ହେଇଛେ, ହେନ କ୍ଲିକ୍ କର୍ମା। ତ ଇନ ସେ କ୍ୟାପଚା କୋଡ୍‌କେ ଦେଇଦେମା ଆଉ ଗେଟ୍ ଡିଟେଲ୍ସ ନ କ୍ଲିକ୍ କର୍ମା। ତାରପରେ ଇ ରିସିପ୍ଟ ଆଇକନ୍ ଯେନ୍ ଅଛେ, ଏଟାକେ ସିଲେକ୍ଟ କର୍ମା। ତାପରେ କ୍ୟାପଚା କୋଡ୍ ଦେଇକରି ପ୍ରିଣ୍ଟ ରିସିପ୍ଟ ନ କ୍ଲିକ୍ କର୍ମା। ତ ଇଟା ଏନେ ଆମର ସେ PDF download ହେଇଗଲାନ, ପେମେଣ୍ଟ ରିସିପ୍ଟ ଯେନ୍ଟା ଏ। ଆପଣଙ୍କର ଯଦି ମୋବାଇଲରେ କରୁଛନ୍ ବୋଲେ ମୋବାଇଲରେ ବି ଡାଉନଲୋଡ୍ କରି ପକାବେ। ତାରପରେ ଇନ ହୋମ୍ ନ କ୍ଲିକ୍ କରିଦେମା। ତାରପରେ ଆପ୍ଲିକେସନ୍ ଷ୍ଟାଟସ୍ ଯେନ୍ ଲେଖା ହେଇଛେ, ହେନ କ୍ଲିକ୍ କର୍ମା। ତ ଆମର ସାମନେ ଏନ୍ତା ଇଣ୍ଟରଫେସ୍‌ଟେ ଆସିଯିବା। ତ ଇନ ଆପ୍ଲିକେସନ୍ ନମ୍ବର ଦେମା, ଡେଟ୍ ଅଫ୍ ବାର୍ଥ ତାପରେ ଚୁଜ୍ କରିଦେମା, ତାପରେ କ୍ୟାପଚା କୋଡ୍‌କେ ଇନ ଦେଇଦେମା ଆଉ ସବମିଟ୍ ନ କ୍ଲିକ୍ କର୍ମା। ତାରପରେ ଏନ୍ତା ଆମର ଇଣ୍ଟରଫେସ୍ ଖୁଲିଯିବା। ତ ଇନ ଆମର ତିନିଟା ଷ୍ଟେପ୍ କମ୍ପ୍ଲିଟ୍ ହେଇଗଲା। ତ ଆମକୁ ଇନ 6 ନମ୍ବର ଷ୍ଟେପ୍ କରବାର୍‌କେ ପଡ଼ବା, ଯେନ୍ଟା କି ଆମକୁ ସ୍ଲଟ୍ ବୁକିଂ କରବାର୍‌କେ ପଡ଼ବା। ତ ଇନ ପ୍ରୋସିଡ୍ ଠାନେ କ୍ଲିକ୍ କର୍ମା। ତାରପରେ ଇନ ଆପଣ ଆପ୍ଲିକେସନ୍ ନମ୍ବରକେ ସିଲେକ୍ଟ କରବେ। ତାରପରେ ଇନ ତଲେ କ୍ୟାପଚା କୋଡ୍‌କେ ଦେଇଦେମା, ଯେନ୍ଟା ଲେଖା ହେଇଛେ, ଆଉ ସବମିଟ୍ ନ କ୍ଲିକ୍ କର୍ମା। ତାରପରେ ଆମର ସାମନେ DL slot book କରବାର ଅପସନ୍ ଆସିଯିବା। ତ ଇନ ତଲକେ ଟିକେ ପଲେଇ ଆସବେ, ଇନ ଦେଖବେ, ଇନ ଯେତିଟା ଆପଣ ଗାଡ଼ିର ଦେଇଥିବେ, ସେଇଟା ମାନକୁ ଇନ ସିଲେକ୍ଟ କରିଦେବେ। ତାରପରେ ଇନ ପ୍ରୋସିଡ୍ ଟୁ ବୁକ୍ ନ କ୍ଲିକ୍ କରିଦେବେ। ତ ଇନ ଯେନ୍ ଯେନ୍ଟା ଗ୍ରୀନ୍ କଲର୍‌ରେ ଅଛେ ଡେଟ୍ ମାନେ, ସେଟା ସ୍ଲଟ୍ ଆଭେଲେବୁଲ୍ ଅଛେ, ସେଦିନେ ଆପଣ ଯାଇକରି ଗାଡ଼ି ଚଲେଇ ପାରବେ। ଆଉ ଯେନ୍ଟା ରେଡ୍ ଅଛେ, ସେଟା ବୁକ୍ ହେଇଗଲାନ ସେ ଦିନର ସବୁ ସ୍ଲଟ୍ ମାନେ, ସେଦିନେ ଆପଣ ଯାଇ ନି ପାରନ୍ ଅଛେ। ତ ଆପଣ ଗ୍ରୀନ୍ କଲର୍‌ରେ ଯେନ୍ଟା ଅଛେ, ସେ ଡେଟ୍ ଗୁଟେ ସିଲେକ୍ଟ କରିଦେବେ ଆପଣଙ୍କର ହିସାବେ। ତାରପରେ ଡେଟ୍‌କେ ଚୁଜ୍ କରିଦେବେ କି ଆପଣଙ୍କୁ ଇନ ଟାଇମ୍ ମାଗବା, କେନ୍ ଟାଇମ୍‌ରେ ଆପଣ ଯିବେ। ତ ଆପଣ ଇନ ଆପଣଙ୍କର ହିସାବେ ଟାଇମ୍‌କେ ସିଲେକ୍ଟ କରିଦେବେ। ତାରପରେ ଇନ ବୁକ୍ ସ୍ଲଟ୍ ଠାନେ କ୍ଲିକ୍ କରିଦେବେ। ତାରପରେ ଆମର ସାମନେ ଏନ୍ତା ଇଣ୍ଟରଫେସ୍‌ଟେ ଆସବା। ତ ଆମର ମୋବାଇଲକେ ଗୁଟେ କୋଡ୍ ଯିବା, ସେ କୋଡ୍ ଆପଣ ଇନ ଲେଖିଦେବେ ଆଉ ସବମିଟ୍ ନ କ୍ଲିକ୍ କରବେ। ତାରପରେ ଆମର ସାମନେ ଯେନ୍ ଯେନ୍ଟା ଫିଲ୍ଅପ୍ କରିଥିନା, ସମରି ଡିଟେଲ୍ସ ଆସିଯିବା। ତାପରେ କନଫର୍ମ ଟୁ ସ୍ଲଟ୍ ବୁକ୍ ଯେନ୍ ଲେଖା ହେଇଛେ, ହେନ କ୍ଲିକ୍ କର୍ମା। ତ ଆମର ସାମନେ ସେତାର ରିସିପ୍ଟ ଆସିଯିବା। ତ ଇନ ପ୍ରିଣ୍ଟ ଠାନେ କ୍ଲିକ୍ କରବେ ଆଉ ଆପଣ ତାର ପ୍ରିଣ୍ଟ ଆଉଟ୍ ବାହାର କରି ପକାବେ। ମୋବାଇଲରେ ଯଦି ଆପ୍ଲାଏ କରୁଛନ୍ ବେଲେ ସେଟା PDFକେ ଡାଉନଲୋଡ୍ କରି କରି ରଖି ପକାବେ, ପଛେ ଆପଣ ବାହାର କରି ପକାବେ। ଆଉ ସେ ଡେଟ୍‌ରେ ଆପଣ ସବୁ ଡକୁମେଣ୍ଟ ଧରିକରି ଯିବେ, ଯେନ୍ ଯେନ୍ଟା ଆପଣ ପେମେଣ୍ଟ ଦେଇଥିଲେ, ଇ ଡ୍ରାଇଭିଂ ସ୍ଲଟ୍ ବୁକିଂର ରିସିପ୍ଟ, ସେ ସବୁ ଧରିକରି ଆପଣ RTO ଅଫିସକେ ସେଦିନେ ଯିବେ, ଯେନ୍ ଡେଟ୍‌କି ଆପଣ ଚୁଜ୍ କରିଥିବେ। ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରି କରି ଜରୁର ବତାବେ, ଆଉ ଆମର ଚ୍ୟାନେଲ୍‌କେ ଯଦି ପହଲା ଆସିଛନ୍ ବୋଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ତାକି ଏନ୍ତା ଇନଫରମେସନ୍ ଭିଡ଼ିଓ ମାନେ ଆପଣ ଡେଲି ପାଇପାରବେ।